ତାପରେ କେକ୍ କାଟବ, ତମର ବାର୍ଥଡେ ଅଛେ। କାଁ? ତମର। ହଏ, ମୋର୍ ବାର୍ଥଡେ ଅଛେ। ସମକୁ ମୋର୍ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ବାଜିଗଲାନ ସକାଲର୍ 6:15। ଆଉ ଇଟା ମୁଇଁ ଇଶାର୍ ଲାଗି ଜଲଖିଆ ବନଉଛେଁ, ସେ ସ୍କୁଲକେ ନେଇକରି ଯିବାର୍ ଟିଫିନ୍। ତ ଆଜି ମୁଇଁ ତାକେ ଆଜି ଚିଜ୍ ପରଠା ଦଉଛେଁ। ତ ନର୍ମାଲି ଯେନ୍ତା ଆମେ ବନାସୁଁ ହେନ୍ତା ଏକା, ବାକି ତାର୍ ଷ୍ଟଫିଂରେ ନିକେ ଚିଜ୍କେ କୁରି କରି ଦେଇ ଦେଇଛେଁ ଟିକେ, ବାକି ମିର୍ଚା ଗୁଣ୍ଡ ଦେଇ ଦେଇଥିଲି। ଆଉ ଇ ପରଟା ବି ବହୁତ ଟେଷ୍ଟି ଲାଗ୍ସି। ତ ଦେଖୁନ୍, ମୁଟା ମୁଟା କରି ଦୁଇଟା ପରଟା ଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଏଇଟା ମୋର୍ କଫି ଆଉ ଲେମ୍ବୁର ପାଏନ୍ ବି ମୁଇଁ ପୁରା ରେଡ଼ି କରିଦେଲିନ। ଆଉ ନିକେ ମୁଇଁ ପୁରା ଆଜି ମତେ ସକାଲୁ ସକାଲୁ ପୁରା ବହୁତ ଖରାପ ଲାଗୁଛେ। ରାତି ସାରା ପୁରା ରିସା ଏତେ ହଇରାଣ କରୁଛେ। ରାତି 1:30 ବଜେ ଶୁଇଲା, ଆଉ ନିକେ ଫେର୍ 2:30 ବଜେ ଉଠି ଯାଇଥିଲାନ। ଆଉ ହେନ୍ତା ଉଠୁଥୁସି ଶୋଉଥୁସି ବେଲେ ନିକେ ମୁଇଁ ଭଲସେ ଟିକେ ଶୁଇ ବି ନି ପାରବାର୍ ଯେ ମତେ ସକାଲୁ ବହୁତ ବିରକ୍ତ ଲାଗୁଥିଲା। ଆଉ ଇଆଡ଼ୁ ଯେ ନିକେ 6 ବଜେନୁ ଉଠବାକେ ପଡୁଛେ ଇଶାର ଜଲଖିଆ ବନାବାର୍ ଲାଗି। ଆଉ ମୁଇଁ ଖାଲି କେବେ ସେ ସଣ୍ଡେ ହେବା ଯେ ନିକେ ସେଟା ଏକା ଅପେକ୍ଷା କରିକି ଥିସି, ଟିକେ ଶୁଇ ପାରମି ବୋଲିକିରି। ଆଉ ଦେଖୁନ୍, ଆମର୍ ମହାରାନୀ ଇଟା ଶୁଇଛନ୍ ତାଲି। ଆଉ ସିଆଡ଼େ ଶୁଇଥିଲା, ତାପରେ ଫେର୍ ଉଠଲା, ତାହାକେ ଫେର୍ ଶୁଆଲି। ତ ଏଇଟା ସବୁ ବ୍ଲାଙ୍କେଟ୍ ଉପରେ ଶୁଇ ପଡ଼ିଛେ। ଆଉ ଶୁଇଲା ବେଲେ ଛୁଆମାନେ କେତେ କ୍ୟୁଟ୍ ଦିଶନ୍ ଦେଖୁନ୍। ଆଉ ନିକେ ଶୁଇଛେ ଆଉ ହସୁଛେ, କାନ୍ଦୁଛେ, ଶୁଇ ଶୁଇ କରି ଏକା କାଣା ସପନ ଦେଖୁଛେ ବୋଧେ। ତ କେଡ଼େ ସୁନ୍ଦର ସେ ଶୁଇଛେ ଦେଖୁନ୍। ତ ରିସା ଶୁଇଛେ, ଆଉ ଇ ଶୁଇଲା ଟାଇମ୍ରେ ମୁଇଁ ଗାଧି ବି ନାଇଁ ଯାଏ, ମତେ ଡର୍ ଲାଗ୍ସି ଉଠିକରି ପଡ଼ିଯିବା ବୋଲିକିରି। ଆଉ ତଲକେ ସେ ଯେତେବେଲେ ଯାଏସି ନିକେ, ତାପରେ ଯାଇକରି ମୁଇଁ ଗାଧି ପାଧି ଯାଏସି। ତ ଇ ନିକେ 10 ମିନିଟ୍ ଶୁଇସି, ଫେର୍ ଉଠସି, ଫେର୍ 10 ମିନିଟ୍ ତାକେ ଫେର୍ ଶୁଆଲେ ଫେର୍ ଉଠସି। ବେଲେ ନିକେ ପୁରା କେତେ କ୍ୟୁଟଲି ଶୁଇଛେ ଦେଖୁନ୍। ଆଉ ଯେତେବେଲେ ରିସା ବଡ଼୍ ହେଇଯିବା ନିକେ, ଆଉ ଇ ଭିଡ଼ିଓ ମାନେ ଦେଖବା ବେଲେ କେତେ ଖୁସ୍ ଲାଗ୍ବା ତାହାକେ। ସେଥିର୍ଲାଗି ନିକେ ମୁଇଁ ବେଶୀରୁ ବେଶୀ ଏତକର୍ ରିସାର ଭିଡ଼ିଓ ମାନେ ଛାଡ଼ମି। ଆଉ ତାର୍ ପୁରାପୁରି ମେମୋରିଜ୍ ଲାଗି। ଆଉ ଦେଖୁନ୍, କେତେ କୁନୁ କୁନୁ ହାତ୍ ମାନେ ଅଛି, ଆଉ ନେଲ୍ ପଲିସ୍ ମାଖିଛେ ଯେ କେତେ କ୍ୟୁଟ୍ ଦିଶୁଛେ। ଆଉ ଇ ନେଲ୍ ପଲିସ୍ ନିକେ ନାନୀ ମଖାସନ୍ ତାକେ ଗୁଡ଼େ ହାତେ, ଆଉ ଟିକେ ଯଦି ଛାଡ଼ି ଯିବା କେନି ସାଙ୍ଗେ ସାଙ୍ଗେ ନେଲ୍ ପଲିସ୍ ମଖେଇ ଦଉଛନ୍। ଦେଖୁନ୍ କେନ୍ତା ହସୁଛେ ଯେ, ଶୁଇଛେ ଆଉ ହସୁଛେ। ତ ଆଜି ନିକେ ସୁଭିର ଭିଡ଼ିଓ ଆସିଗଲାନ, ଆଉ ସୁଭି ଭିଡ଼ିଓ ପଠେଇଥିଲା। ଆଉ ନିକେ ଅମିତ ତାହାକେ ଟିକେ ଟାଇମ୍ ଦେଇ ନି ପାରବାର୍ ଡ୍ୟୁଟି ଲାଗି, ସକାଲୁ ରାଏତ୍ ତକ୍ ସେ ଡ୍ୟୁଟି ଯାଉଛେ। ତ ସେ ସୁଭି ନିକେ ରୁଷିଥିଲା, ତ ତାର୍ ଲାଗି ସେ ମୋମୋସ୍, କେକ୍ ଆଉ କାଁ କାଣା ମାନେ ଆନିକରି ଆସିଛେ। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ତ ଏଇଟା ରିସା ତ ଶୁଇଛେ, ଆଉ ମୁଇଁ ଯାଏସିଁ ତାକେ ଉଠାମି ଚଣ୍ଡୀକେ। ଆଉ ସବୁ କାମ୍ ଧାମ୍ ସରଲେ ଫେର୍ ନିକେ, ଆଜି ନିକେ ଦୁବ୍ ଲଟା ବାଛବାର୍ ଥିଲା। କାଲି ତ ଅଛେ ପୋ ଜୁନ୍ତିଆ, ତ କାଲି ନିକେ ଉପାସ୍ କରିଥିଲେ ନିକେ ପୁରା ବହୁତ ଦୁର୍ବଲ୍ ଲାଗିଯାଏସି ଆଉ କାମ୍ ଧାମ୍ କରବାର୍ ଲାଗି ବିଲକୁଲ୍ ବି ଇଚ୍ଛା ନି ଲାଗେ। ତ ଆଜି ନାନୀ ସାଙ୍ଗେ ଆମେ କଥା ହେଇଛୁଁ, ତ ଦୁବ୍ ଲଟା ଆଉ ଚାଉଲ୍ ଚୁଲା ସବୁ ବାଛି ବୁଛା ଦେଇକରି ନିକେ ଆମେ ରେଡ଼ି କରିଦେମୁ। ଆଉ କାଲି ଆଉ କିଛି ବି କାମ୍ ନାଇଁ ରଖୁନ। ହେନ୍ତେ ହିଁ ବି ରନ୍ଧା ବଢ଼ା ଛୁଆ ପିଲାରେ ପୁରା ସକାଲୁ ସନ୍ଧ୍ୟା ହେଇଯାଏସି। ତ ପୁରା ଉପାସର୍ ଦିହେ ସବୁ କାମ୍ କଲା ବେଲକେ ନିକେ ପୁରା ବହୁତ ଖରାପ୍ ଲାଗ୍ସି। ଆମର୍ ପାଖର୍ ଘରେ ଗୁଟେ ନାନୀଟେ ଅଛନ୍, ଆଉ ସେ ଦାଦା ନିକେ ଆନି ଦେଇଛନ୍ ପୁରା ଗୁଟେ ବସ୍ତା ଦୁବ୍। ତ ଆମର୍ ପଡ଼ାର୍ ଗଲିର ନିକେ ସମସ୍ତଙ୍କୁ ସେ ଦେସନ୍। ଆଉ ଭାଇ ଜୁନ୍ତିଆ, ପୋ ଜୁନ୍ତିଆ ବେଲେ ଦୁହି ବେଲେ ସେ ଦୁବ୍ ଲଟା ଆନି ଦେସନ୍ ତାକର୍ ଫାର୍ମରୁ। ତ ତାକର୍ ଘରକେ ଯିମୁ ଆମେ, ସବୁ ରିସାର କାମ୍ ଧାମ୍ ସାରିଲା ପରେ, ଆଉ ସେନେ ଦୁବ୍ ବାଛମୁ ତାକର୍ ଘରେ ବସିକରି। ତ ଯାଏସିଁ ଫେର୍ ଗାଧି ପାଧି, ତାପରେ ଫେର୍ ଆପଣମାନଙ୍କର୍ ସାଙ୍ଗେ କଥା ହେମି। ଇହାଦେ 9:15 ହେଇଗଲାନ, ଆଉ ମୁଇଁ ପୂଜା ପୂଜି ବି ସାରିଲିନ। ଆଉ ଆଜି ନିକେ ଶୁକ୍ରବାର, ମା ବୈଭବ ଲକ୍ଷ୍ମୀଙ୍କର ଦିନ ଅଛେ। ଆଉ ଉପର ଥାକେ ନିକେ ଅଲଗା ମହାପୁରୁ ମାନେ ରଖିଛ ବୋଲିକିରି ଦୁଇ ତିନିଟା କମେଣ୍ଟ ଆସିଥିଲା। ବାକି ନିକେ ଉପର ଥାକେ ଅଲଗା ମହାପୁରୁ ନାଇଁନ। ଦେଖୁନ୍, ସାଇ ବାବା ଅଛନ୍, ମା ସରସ୍ୱତୀ, ଆଉ ହେଟା ନରସିଂହ ଭଗବାନ ଆଉ ବୈଷ୍ଣୋ ଦେବୀ ଅଛନ୍, ଆଉ ଉପରେ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଅଛନ୍। ଆଉ ଅଲଗା ମହାପୁରୁ ମାନେ କିଛି ବି ନାଇଁନ। ଆଉ ଇଟା ଏକା ଯେତେ ଆମର୍ ମହାପୁରୁ ପୂଜା ପାଠ ଆମେ କରସୁଁ, 33 କୋଟି ଦେବାଦେବୀ, ତ ସେହି ମହାପୁରୁ ମାନେ ଏକା ଅଛନ୍। ଆଉ ସବୁ ପ୍ରକାରର ମୋର୍ ପାଖେ ମହାପୁରୁ ପାଇବେ ଆପଣମାନେ। ତ ଚାଲୁନ୍ ଫିର୍ ଶାଢ଼ୀକେ ଅନବକ୍ସିଂ କର୍ମା, କେନ୍ତା ଶାଢ଼ୀ ଆସିଛେ ଯେ ଦେଖମା। ଆଉ ଶାଢ଼ୀ ମାନେ ନିକେ ପୋଷ୍ଟରେ ମାନେ ପଠାସନ୍, ବାକି ନିକେ ମୋର୍ ପାଖେ ଆଉ ଟାଇମ୍ ନି ଥାଇ। ତ ମୁଇଁ ମୋର୍ ନାନୀକେ କହିଲି କିନି ସେ ବସ୍ ଥି ପଠେଇଦେବେ ବୋଲିକିରି କହ ବୋଲିକିରି କହିଲି। ତ ସେ ନିକେ ବସ୍ ଥି ପଠେଇ ଦେଇଛନ୍। ତ ନିକେ ପୁରା ଗୁଟେ ଦିନରେ ଏକା ବସ୍ରେ ପଲେଇ ଆସ୍ଲା। ଆଘର୍ ଦିନେ ଅର୍ଡ଼ର କରିଥିଲୁ, ଆର ଦିନେ ଏକା ପଲେଇ ଆସ୍ଲା ବସ୍ରେ। ତ ଚାଲୁନ୍ ଫିର୍ ଖୁଲମା, କେନ୍ତା ଦିଶୁଛେ ଯେ ଆପଣମାନେ ମତେ କମେଣ୍ଟ କରିକରି କହେବେ। ଆଉ ନୂଆଖାଇର ଶାଢ଼ୀ ବି ସେମ୍ ସେମ୍ ଥିଲା, ବାକି ନିକେ ନୂଆଖାଇର ବହୁତ ରେଟ୍ ଥିଲା। ଆଉ ଇ ଶାଢ଼ୀର ରେଟ୍ ବି ମୁଇଁ ଆପଣମାନଙ୍କୁ କହିଦଉଛେଁ। ଆଉ ଇ ଶାଢ଼ୀର ରେଟ୍ ହଉଛେ 5000 କଟି କରି। ଆଉ ନିକେ ଦେଖୁନ୍, ଡବଲ୍ କଲର୍ ଅଛେ, ଆଉ ସେଟା ବ୍ଲାକ୍, ହ୍ୱାଇଟ୍ ଆଉ ରେଡ୍ ଥିଲା। ଆଉ ଇଟା ନିକେ ବ୍ଲାକ୍ ନିସେ, ଆଉ ଇଟା ରେଡ୍ ଆଉ ନିକେ ଟିକେ ନେଭି ବ୍ଲୁ କଲର୍ ଏ। ଆଉ ପାଟର ବର୍ଡ଼ର ଅଛେ ଦେଖୁନ୍। ମତେ ବହୁତ ଭଲ୍ ଲାଗଲା। ଆଉ ରେଡ୍ ତ ମୋର୍ ବହୁତ ଫେଭରେଟ୍ କଲର୍ ଏ, ତ ରେଡ୍ରେ ମୁଇଁ ଶାଢ଼ୀ ଦେଖିଲେ ସହି ନି ପାରେ, ପୁରା ଆନି ପକାସି। ଆଉ ଦେଖୁନ୍, ଛୋଟ୍ ଛୋଟ୍ ହରିଣ ମାନେ ବି ଅଛେ। ମତେ ତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ ଆପଣମାନେ ମତେ କମେଣ୍ଟ କରି କରି କହେବେ। ଆଉ ତାର୍ ମୁହଁ ବି ବହୁତ ବଢ଼ିଆ ଅଛେ। ଆଉ ଇ ଶାଢ଼ୀ ମୁଇଁ ଟିକେ ଚନ୍ତି ନି ଜାନେ, ତ ବେଶୀ କରି ମୁଇଁ ନାଇଁ ଖୁଲିକରି ଦେଖାବାର୍ ଆପଣମାନଙ୍କୁ। ଆଉ ଯେନ୍ ଦିନେ ପୋଜନ୍ତିଆ ହେବା କି ନି, ସେଦିନ ତ ପିନ୍ଧିମି, ଆପଣମାନେ ଦେଖିବେ। ଆଉ ଏଇଟା ଦେଖୁନ୍, ବ୍ଲାଉଜ୍ ପିସ୍ ଅଛେ ରେଡ୍ କଲର୍ ଏକା। ଯଦି ବ୍ଲାକ୍ କଲର୍ର ଯଦି ବ୍ଲାଉଜ୍ ପିସ୍ ଥିତା କି ନି, ମୁଇଁ ଆଉ ନି ସିଲେଇଥିତି ବ୍ଲାଉଜ୍। ଆଉ ବ୍ଲାକ୍ରେ ବହୁତଟେ ଅଛେ ସମ୍ବଲପୁରୀର ବ୍ଲାଉଜ୍ ମାନେ, ବାକି ନିକେ ତାର୍ ବ୍ଲାଉଜ୍ ରେଡ୍ କଲର୍ ଅଛେ, ତ ସିଲାବାକେ ପଡ଼ବା। ଆଉ ମୁଇଁ ଯେନ୍ ବ୍ଲାଉଜ୍ ସିଲାସି ନିକେ, ତାହାକୁ ମୁଇଁ ଫୋନ୍ କରିଥିଲି, ଆଉ ଦିନେ ଅଛେ ମୋର୍ ପାଖେ ଟାଇମ୍, ଆଉ ସିଲେଇ ଦେବ କେଁ ବୋଲିକିରି ଯେ ନିକେ ସେ ହଁ ବୋଲିଛନ୍, ଆଉ ପୋଜନ୍ତିଆ ସନ୍ଧ୍ୟା ତକ୍ ଶାଢ଼ୀ ହେଇଯିବା ବୋଲିକିରି କହିଛନ୍। ତ ମୁଇଁ ଫେର୍ ଆଜି ସନ୍ଧ୍ୟାରେ ନିକେ ନେଇଦେମି ଶାଢ଼ୀ, ତ ସେ ଫଲ୍ ପିକୋ ଆଉ ବ୍ଲାଉଜ୍ ସିଲେଇ ଦେବେ। ତ ଦେଖୁନ୍, ଏଇଟା ଦେଖୁନ୍, ଟିକେ ନେଭି ବ୍ଲୁ କଲର୍ ଅଛେ, ବ୍ଲାକ୍ ନାଇଁ ସେ। ତ ଚାଲୁନ୍ ଫିର୍ ମୁଇଁ ତଲକେ ଯାଉଛେଁ, ଆଉ ତଲେ ଆଜି ଜଲ୍ଦି ରନ୍ଧା ବଢ଼ା କଲେ ଯାଇକରି। ତ ଦେଖୁନ୍, ଏଇଟା ମୁଇଁ ତଲକେ ଆସିଗଲିନ, ଆଉ ଆଜି କାଣା କାଣା ଶାଗ୍ ଅନା ହେଇଛେ ଯେ ଦେଖୁନ୍। ଆଉ ଆମର୍ ଘରେ ନିକେ ବାଧ୍ୟ ଗୁଟେରୁ ଦୁଇଟା ଶାଗ୍ କମ୍ପଲସରି ଏକା। ଆଉ ଦେଖୁନ୍, ନାନୀ ବାଛୁଛନ୍ ଭାଜି ଶାଗ୍, ଆଉ ମୁଇଁ ବାଛୁଛେଁ କର୍ଲା ଶାଗ୍। ତ ଆଜି ବି ଦୁଇଟା ଶାଗ୍ ରନ୍ଧା ହେବା। ତ କାଣା କାଣା ରାନ୍ଧମୁ ଯେ କିଛି ଡିସାଇଡ଼୍ ନି କରବାର୍ ତାଲି, ପହଲା ଶାଗ୍ ମାନେ ଦେଖିକରି ନିକେ ଶାଗ୍ ମାନକୁ କାଟି ଦଉଛୁଁ। ଆଉ ଦାଏଲ୍ ମୁଇଁ ସିଆଡ଼େ ବସେଇଦେଲିନ, ଆଉ ସକାଲେ ନାନୀ ତରକାରୀ କରିଦେଇଛନ୍, ଚନା, ମାଖନ୍, ଆଲୁ ତରକାରୀ, ଯେନ୍ଟା କି ଆୟୁଷ୍ ଖାଇକରି ଯାଇଛନ୍ ସ୍କୁଲ। ତ ସେଟା ତ ତରକାରୀ ଅଛେ, ତ ଭଜା ଭୁଜି ଗୁଟେ କାଣା କରମୁ, ସେଥି ଫେର୍ ଛୋଟ୍ ଝୁରି ଅନା ହେଇଛେ, ମାଛ୍ ଅଣ୍ଡା ଅନା ହେଇଛେ। ତ ଦେଖୁନ୍, ସିଆଡ଼େ ଭାଜି ଶାଗ୍ ମୁଇଁ ବସାଲିନ, ଆଉ ଇଆଡ଼େ ନିକେ ଇଟା କର୍ଲା ଶାଗ୍ ବି ସିଝେଇ ଦେଲିନ। ଆଉ ଇଆଡ଼େ ନିକେ ଇଟା ଦେଖୁନ୍ ଦାଏଲ୍ ହେଇଛେ। ଆଉ ଆଜି ନିକେ ମୁଇଁ ଚନା ଦାଏଲ୍ ରାନ୍ଧିଛେଁ, ପୁରା ଲେସୁନ୍ ପରଝି ଦେଇକରି ନିକେ, ଆଉ ବହୁତ ଭଲ୍ ଲାଗ୍ସି ଚନା ଦାଏଲ୍। ଆଉ ମୋର୍ ଶାଶୁ ଶଶୁରଙ୍କର ବହୁତ ପ୍ରିୟ ଚନା ଦାଏଲ୍। ଆଉ ଦେଖୁନ୍ ତରକାରୀ ହେଟା, ଆଉ ଆଜି ସକାଲର୍ ଜଲଖିଆ ଦେଖୁନ୍ ପିଠା ପୁଡ଼ା ହେଇଥିଲା। ଆଉ ଇଆଡ଼େ ଦେଖୁନ୍ ଭାତ୍ ପାଏନ୍ ବି ବସା ହେଲାନ, ଆଉ ନାନୀ ଇଟା ନିକେ ଚାଉଲ୍ ଲଗଉଛନ୍। ଇଆଡ଼େ ନିକେ ମୁଇଁ ଇଟା ବାଇଗନ୍ ଭଜା ବି ବସେଇଦେଲିନ, ଆଉ ରିଶାର୍ ଲାଗି ଆଲୁ ଭଜା ଦୁଇ ଚାରିଟା, ଆଉ ବାଇଗନ୍ ଭଜା କର୍ମୁ, ଆଉ ଝୁରି ରନ୍ଧା ହେଇଛେ। ଆଉ ଆଜି ନିକେ ମୁଇଁ ମୁଡ଼୍ ମୁଡ଼ା ସବୁ ଛଡ଼େଇଦେଲିନ, ଆଉ କାଲି ପୋଜୁନ୍ତିଆ ଅଛେ। ତ ସେଥିର୍ଲାଗି ନିକେ ଯେନ୍ ଦିନେ ଉପାସ୍ କରବେ, ହେଦିନ ଯଦି ମୁଡ଼୍ ଛଡ଼େଇ ଦେବେ କି ନି, ମୋର୍ ମୁଡ଼୍ ଦିନ ଯାକର୍ ଦୁଖାସି, ତ ହେଥିର୍ଲାଗି ମୁଇଁ ଆଜି ଛଡ଼େଇ ଦେଲିନ। ଆଉ ଆଇଁଷ୍ ବିଷୟରେ ମୁଇଁ କିଛି ବି ନାଇଁ ଖାଏଁ, ଆଉ ସାଧା ଏକା ଖାଏମି। ଆଉ ଇଟା ଦେଖୁନ୍, ଇଟା ମାଛ୍ ଅଣ୍ଡା ଆଉ ଝୁରିକେ ନାନୀ ରାନ୍ଧିଛନ୍, ଆଜି ମୁଇଁ ନାଇଁ ଛିଁ ସେଟା କିଛି ବି। ତ ଇଆଡ଼େ କେତେ ଖୁରିଗିନା ପଡ଼ିଛେ ଦେଖୁନ୍, ସକାଲର୍ ଜଲଖିଆ ଖାଇଲାଟା ମାନେ ଏତ୍କିଟି ଖୁରିଗିନା ପଡ଼୍ସି। ତ ଇଟା ନାନୀ ସବୁ ମାଜିଛନ୍, ଆଉ ଥରେକେ ଯଦି ଭାତ୍ ଭୁତି ଖାଇଲାଟା ସକାଲର୍ଟା ପକେଇଦେବେ ବୋଲେ ନିକେ ବହୁତ୍ଟେ ଖୁରିଗିନା ହେଇଯାଏସି। ତ ନିକେ ଆମେ ଯାହା ଜଲଖିଆ ଖାଇସୁଁ କି ନି, ତାହା ଆମେ ଅଧା ମାଜି ଦେସୁଁ। ଆଉ ଟାଇମ୍ 12:30 ହେଇଗଲାନ, ଆଉ ରିଶାର୍ ଲାଗି ଇଟା ମୁଇଁ ପାଏନ୍ ନେଇକରି ରଖିଦେଲିନ, ଗାଧବା ସେ। ତ ଦେଖୁନ୍, ରିଶା ଗାଧି ସାରିଲାନ, ଆଉ ଇଟା ନାନୀ ଭାତ୍ ଖୁଅଉଛନ୍ ତାହାକେ। ଆଉ ତାକର୍ ଏକା ଡ୍ୟୁଟି, ସକାଲୁ ଆଉ ସନ୍ଧ୍ୟାରେ ସେ ରିଶାକେ ଭାତ୍ ଖୁଆସନ୍, ଆଉ ରାତି ରୁଟି ଖୁଆସନ୍। ଜଏଣ୍ଟ ଫ୍ୟାମିଲି ଥିଲେ ଇଟା ଗୁଟେ ବହୁତ ସୁବିଧା। ଆଉ ଛୁଆ କେତେବେଲେ ବଡ଼୍ ହେଇଯିବା ଯେ ନିକେ ଜାନି ବି ନି ପାରନ୍, ଆଉ ଯଦି ଏକ୍ଲା ଥିବେ ବେଲେ ନିକେ ବହୁତ ମୁସ୍କିଲ୍ ଏ। ଆଉ ମୁଇଁ ଯେନ୍ ଘଣ୍ଟେ 2 ଘଣ୍ଟା ଇତାକେ ଉପରେ ସମ୍ଭଲାସି, ତ ମୁଇଁ ଭାବସି ଯେନ୍ ମାନେ ଏକ୍ଲା ରହୁଥିବେ ସେମାନେ ମାନେ କେନ୍ତା କରୁଥିବେ ଯେ ସେମାନଙ୍କୁ ତ ପୁରା ରାଷ୍ଟ୍ରପତି ପୁରସ୍କାର ଦେବାର୍ କଥା। ତ ଇଟା ଆମେ ବାହାରେ ବୁଲି ବୁଲି କରି ରିଶାକେ ଖୁଅଉଛୁଁ। ଆଉ ଇଟା ଦେଖୁନ୍, ଇଶା ବି ସ୍କୁଲରୁ ଆସିଗଲାନ, ଆଉ ସେ ଭାତ୍ ନାଇଁ ଖାଏଁ ବୋଲିକରି କହେଲା। ଆଉ ଇଟା ଦେଖୁନ୍, ସେ ରୋଲ୍ ବନଉଛେ, ଆଉ କେନ୍ତା ଗୋଲ୍ ରୁଟି ବେଲିଛେ ଦେଖୁନ୍। ପୁରାପୁରି ମୋର୍ନୁ ବି ଭଲ୍ ପରଫେକ୍ଟ ରୁଟି ବେଲ୍ସି। ଆଉ ସେ ନିକେ ତାହାକେ ତାର୍ ବାପାର୍ ଭଲିଆ ନ ସେ, ବିଲକୁଲ ବି ତାହାକେ ଭାତ୍ ଖାଇବାର୍ ଲାଗି ଭଲ୍ ନି ଲାଗେ। ତ ସେ ନିକେ କାଣା କ୍ୟାପ୍ସିକମ୍ ଆଉ ପିଆଜ୍ ସବୁ ଦେଇ ଦୁଆ କରି ନିକେ ସସ୍ ଫସ୍ ଦେଇକରି ନିକେ ସେଟା ଷ୍ଟଫିଂ ବନେଇଛେ। ଆଉ ନିକେ ଇଟା ରୁଟି ବେଲିକରି ନିକେ ସେଟା ସେକବା ଆଉ ରୋଲ୍ କରି କରି ଖାଏବା। ତ ଦେଖୁନ୍, ଗାଜର, କ୍ୟାପ୍ସିକମ୍, ଉଇଲ୍‌କେ ଇଟା ସବୁ ଷ୍ଟଫିଂ ବନେଇଛେ। ଆଉ ଫେର୍ ଇହାଦେ କୋଲ୍ଡ କଫି ପିଇମି ବୋଲିକରି କହେଲା, ଆଉ ତଲକେ ହେଟା ଗୁରସ୍ ନେଇ ଗଲାନ ସେ ଫେର୍। ବାକି ତାର୍ କାମ୍ ନିକେ କିଛି ବି ମତେ କରବାକେ ନି ପଡ଼େ, ନିଜର୍ କାମ୍ ନିଜେ କରସି ଆଉ ନିଜେ ଏକା ଖାଏସି। ତ ଇଶାର ବାପା ବି ଇଟା ଖାଉଛନ୍, ଆଉ ସେ ତଲକେ ଗଲାନ ଗୁରସ୍ ନେଇ, ତଲୁ ଫେର୍ ଗୁରସ୍ ଆନିକରି ଆଏବା, ଆଉ ନିକେ ଫେର୍ କୋଲ୍ଡ କଫି ବନାବାର୍ ଖାଏବା। ତ ଇଟା ଆମେ ସେ ନାନୀ ଘରକେ ପଲେଇ ଆସ୍ଲୁ ନ ଦୁବ୍ ଲଟା ବାଛି। ଆଉ ରିସା ବି ଆସିଛେ, ରିସା ଭିତରେ ଏଟା ଖେଲୁଥିଲା କୋମଲ ସାଙ୍ଗେ। ଆଉ ଇଟା ଆମେ ତିନି ଲୋକ ନିକେ ଦୁହି ନାନୀ ଆଉ ମୁଇଁ କରି ଇଟା ଦୁବ୍ ଲଟା ବାଛୁଛୁଁ। ଆଉ ଇ ନାନୀଟା, ତାପରେ ଆମର୍ ନାନୀଟା, ମୋର୍ଟା, ତାପରେ ମୋର୍ ମା'ଟା, ତାପରେ ଇ ନାନୀର ତାଙ୍କର୍ ମା'ଟା, ସମସ୍ତଙ୍କର ମିଶିକି ନିକେ 2000 ଦୁବ୍ ହଉଛେ। ତ ପୁରା ବହୁତ ସାରା ଦୁବ୍ ବାଛବାର୍ ଅଛେ। ତ ନିକେ ମା ଘରେ ବି ଆଜ୍ ରାତି ଫିରବେ, 12 ବଜେ। ତ ମା କହିଥିଲା ଦୁବ୍ ଦୁବା ଟିକେ ରେଡ଼ି କରିଦେଇଥିବୁ। ଆଉ ଇ ନାନୀ ନିକେ ଦାଦାକେ କହେସନ୍ ଯେ ନିକେ ପୁରା ଗୁଟେ ବସ୍ତା ଦୁବ୍ ଲଟା ଆନସନ୍, ତ ପଡ଼ା ଯାକ ଲୋକ୍ ନେସନ୍। ତ ସେଥିର୍ ଲାଗି ନିକେ ମା'ର୍ ଦୁବ୍ ଦୁବା ବି ମୁଇଁ ସବୁ ବାଛି ବୁଛା କରି ସବୁ ବର୍ଷ ରେଡ଼ି କରି କରି ଦେସି। ଆଉ ଏଇଥର ତ ରାତିରେ 11 କି 12 ବଜେ ପହଞ୍ଚିବେ, ତ ଆର ଦିନେ ନିକେ ପୁରା ହଇରାଣ ବି ହେଇଯାଇଥିବା ପୋଜୁନ୍ତିଆ ଦିନେ। ଆଉ ଇହାଦେ ଦେଖୁନ୍, ସବୁ ଦୁବ୍ ଲଟା ବାଛି ବୁଛା ସାଇଲୁ ନ, ଆଉ ଇହାଦେ ଏଇଟା ଆମେ ଯାଉଛୁ ନ। ତ ଦୁବ୍ ଲଟା ନିକେ ଗନି ଗନି କରି ପୁରା ଅଁଟା ମୁଡ୍ ପୁରା ଦୁଖେଇ ଗଲାନ। ତ ଯାଉଛୁ ନ ଘରକେ ଇହାଦେ ଫେର୍। ମାମା! କାଣା ମାମ୍ କରୁଛ? କାଣା ମାମ୍ କରୁଛ? କାଠିଆ ଖାଉଛ? ଏଙ୍ଗରି କରୁଛ? ମମି, ସ୍ମାଇଲ୍ ଟିକେ କରିଦିଅ। ମମି, ସ୍ମାଇଲ୍ ଟିକେ କରିଦିଅ। ଏଙ୍ଗରି ଟିକେ କରିଦିଅ। ମମି, ଏଙ୍ଗରି ଟିକେ କରିଦିଅ। ମାମା। ତ ଚାଲୁନ୍ ଫିର୍ ସୁଭିର ଭିଡ଼ିଓ ଦେଖମା, କେନ୍ଟା ସେ ପଠେଇଛେ ଯେ। ମେକା ଖାଲି ସିଝାବ ସକାଲୁ। ତମେ ଅଣ୍ଡାଟା ନି ଖୁଆ ଯେ? ଅଣ୍ଡା। ତମର ଲାଗି ମୋମୋସ୍ ଆନିଛେଁ, ଭେଜ୍ ବାଲା ମୋମୋସ୍। ନାଇଁ, ନାଇଁ, ଭେଜ୍ ବାଲା ହେ। ଯ ବାହାର କର, ପ୍ଲେଟ୍ ଗୁଟେ ଖାଇବା। ଥଣ୍ଡା ହେଇଗଲା, ଭଲ୍ ନାଇଁ ଲାଗେ। ହେଁ? ଫ୍ରିଜ୍ ରଖିଦବ ତ ଦବ, ଆର୍ କେନ ରଖିବ? କାକେର ଆଉ ବିଟ୍ ଆଉ ଟମାଟର ନିଆ। ସକାଲୁ ଆନମି। 2 କେଜି ଦେଇ ଦେଇଛେ କି? ତମର ପରେ କେକ୍ କାଟବ, ତମର ବାର୍ଥଡେ ଅଛେ। କା? ତମର। ଓଏ, ମୋର ବାର୍ଥଡେ ଅଛେ। ତମକୁ 80 ବରଷ ହେଲା ଯେ କେକ୍ କାଟବ। କେତେ ପ୍ୟାର ସେ ଆନି ଦେଇଛନ୍ ତମର ଲାଗି। କାଣା? କେକ୍ କାଟବ ବୋଲି। ତୋର ଲାଗି ଦେଇଛେ। ତମର ଲାଗି ଆନି ଦେଇଛନ୍। ତୋର ଲାଗି ଦେଇଛେ, ସୁନ୍ଦରୀ। ତମର ଲାଗି ଆନି ଦେଇଛନ୍। ମୋର ଲାଗି ତାରେ। କେକ୍ କାଟବେ ବୁଢ଼ୀ ଡାର୍ଲିଂ ବୋଲୁଥିଲେ। ନାଇଁ, ନାଇଁ, ତୁମେ ଦୁଇଟା କାଟ। କଣ କରତି? ସେ କାଇଁ ଆଗ ହେଇଛି? କେନେ କାଁ ହେଲା ସବୁ ଗଦେଇଛ? ହେତି ଧରବା, ହେତି ନି ଧରେ। ଗୁଟେ ସବୁ ଗୁଟେ ହେଲା କୁହି ଯିବା ନା ତ ଆଲୁ। ନାଇଁ, ଧୁଇବା ଦରକାର ନା, ଧୁଇଲେ ରାନ୍ଧା ବେଲକେ ଧୁଇଲେ ହେବା। ଧୁଇଲେ କୁହି ଯିବା ଫ୍ରିଜରେ। ନାଇଁ, ଧନିଆ ପତ୍ର ଧୁଇକି ରଖିଲେ ଭଲ ହେସି, ଖରାପ ନାଇଁ ହେବା। ନା, ଫ୍ରିଜରେ ଖୁଲା ରଖବ। କେ କେବେ ଖାଇବ ବେଲେ ଖାଇଦିଅ, ଫ୍ରିଜରେ ରଖିଦିଅ। ହଁ? ସକାଳ ଟିଫିନ ଖାଇବ? ନାଇଁ। ରଖିଦିଅ। ହେ କାଗଜ ପେଟି ଫିକି ଦିଅ, ଆଉ ହେ ନର୍ମାଲ ଏଟା ଖାଲି ନେଇକି ରଖିଦିଅ। ଖାଲି ଏଟା? ପୁରା ବରଫ ହେଇଯାଉଛି। ନାଇଁ, ହେନ୍ତା ନର୍ମାଲ ରଖିଦେଲେ କିଛି ନାଇଁ। ତ ସୁଭିକେ ନିକେ କେନକେ ବୁଲେଇ ବି ନି ନେବାର୍, ଟାଇମ୍ ଦେଇ ନି ପାରବାର୍ ବୋଲିକି ନିକେ ସୁଭି ନିକେ ରୁଷିଛେ। ତ ଆଜି ନିକେ ଅମିତ ଯାଇଥିଲା ଜୟପୁର। ତ ତାକର୍ ହେନେ ତ ଭଲ୍ ଜିନିଷ୍ କିଛି ମିଲେନି ଗଅଁଲି ଗାଁ ଭଲିଆଟା, ବାକି ଜୟପୁର ଯାଇଥିଲା ଯେ ନିକେ ମୋମୋସ୍, କେକ୍ ଆଉ ପେଷ୍ଟ୍ରି ସବୁ ଧରିକିରି ଆସିଥିଲା। ଆଉ ସେମାନେ ନିକେ ଆଜି ପୁରା ବାର୍ଥଡେ ମନେଇଛନ୍। ତ ଅମିତ ଘରେ ନିକେ କ୍ୱାର୍ଟରରେ ରହେସନ୍ ଆଉ ତାକର୍ ହେନେ ନିକେ ଖାଲି ବର୍ଷା, ବର୍ଷା, ସବୁବେଲେ ବର୍ଷା, ଦିନ ରାତ ଖାଲି ବର୍ଷା ହଉଛେ ନ। ଆମର୍ ଇଆଡ଼େ ଏତେ ଖରା, ବାକି ସେନେ ନିକେ କପଡ଼ା ବି ଶୁଖେଇ ନି ପାରବାର୍, ଏତ୍କି ବର୍ଷା ଯେ। ତ ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେଁ, ଫେର୍ ଘାଏ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ।